Welcome back to my YouTube channel. ତ ଆମେ ଇଟା ଆସିଛୁ ଜିରା ନଦୀକେ, ବରଗଡ଼ର ଜିରା ନଦୀ। ତ ଇଟା ପଛଆଡ଼େ ଲାଇନ୍ ଯାଉଛନ୍ ଦେଖୁନ୍, ଏଟା କଲସି ବହୁଛନ୍ ମା କାଲି ମାଙ୍କର ପୂଜାରଟା। ଦେଖୁନ୍, ଏଟା ପଛଆଡ଼େ ଲମ୍ବା ଲାଇନ୍ ଲାଗିଛନ୍। ହାଏ କରିଦିଅ। ଆଉ ଏଇଟା ଆମର ପ୍ରମିଳା ମ୍ୟାଡ଼ାମ। କେନ୍ତା ଲାଗୁଛେ ଏତେ ଦୂର ଆସିକରି? ଜୀବନ ସାର୍ଥକ ହେଇଗଲା। ଏନେ ବସବେ କେନ ସବୁ? ଏଇଟା କଲସି ବୁହି କରି ଆସଲେ, ଆଉ ଏଇଟା ବସିଛନ୍ ଦେଖୁ। ଛନ୍ଦଂ ସବିତାଂ ଦେବତାଂ ପଞ୍ଚଗବ୍ୟଂ ମନ୍ଥନେ। ଅନାମିକାଭ୍ୟାଂ। ବସ୍ତ୍ରାୟ ଫଟ୍। ଓଁ ଗୋମୂତ୍ରଂ ଗୋମୟକ୍ଷୀରଂ ଦଧି ସର୍ପକୁଶୋଦକଂ ପଞ୍ଚଗବ୍ୟେନ ବିଯୁକ୍ତଂ ପବିତ୍ରଂ। ହାଲତ ଦେଖ ଇଟା। ଗୁଲଗୁଲା। ଏଟା କଲସି ସବେ ବୁଡ଼ି ସାରଲେ ଆଉ ଯାଉଛନ୍ ଦେଖୁନ୍। ତ ସବେ ଏଟା କଲସିରେ ପାଏନ୍ ବୁଡ଼େଇ ସାରଲେ ଆଉ ରିଟର୍ନ ଆସୁଛ। ଏଇଟା ଆମେ ଆଗଡ଼େ ଆଗଡ଼େ ପଲେଇ ଆସଲୁ ନା। ବ୍ଲଗ୍ଟା ତ ଚାଲ ଯିମା, ଚାବି ଧରି ଯିବି ନା। କେନ୍ ଉପରେ ଚପଲ ରଖବ କି? ମୋର୍ ଝି ଚପଲ ପେ ଖାଲି। ଭିତରକେ ଟିକେ ଯିମା ଆସ। ପ୍ରମିଲା ଜରା ଫଟୋ। ସମସ୍ତଙ୍କୁ ଅନୁରୋଧ, ଆମର ଭିଡିଓଟା ଭଲ୍ ଲାଗଲା, ଭିଡିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରବେ। ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନି ଭୁଲବେ।